9 ବରଷ। ହବ, ଇ ଫେଲ୍ ହେବାଟା ତୁଇ କିରିୟା ଖାଇଥିଲୁ କାଁ ବୋ? ରହ ତ ବାପୁ। ଗୁଟେ ଫୁଲ୍ ଝଡ଼ିକରି ପଡ଼ିଗଲା ଏନେ, ଆର୍ ଗୁଟେ ଫୁଲ୍ ଝଡ଼ବାର୍ କେ ଯାଉଛେ, ଆର୍ ଯେନ୍ ଫୁଲ୍ ଝଡ଼ିଗଲା, ସେଟା ବଏଲା। ଠାଇଁ ଠାଇଁ ହେଲା ରାଜା କଂସାସୁର। କିନ୍ତୁ ଆପଣଙ୍କର ହାସ୍ୟ ଅଭିନେତା ଦେଖିବା ପାଇଁ, ହାସ୍ୟ ଅଭିନୟ ଦେଖିବା ପାଇଁ ମୋର ମଥୁରା କଟକର ନର ନାରୀ ଆବାଳ ବୃଦ୍ଧ ବନିତା ଅନେକ ଆତ୍ମହରା ହୋଇ ଆପଣଙ୍କୁ ଅନେଇ ବସିଛନ୍ତି ମୋର ରଙ୍ଗମଞ୍ଚ ତଳେ। ହଁ ମହାରାଜ, ଆପଣଙ୍କର ଆଦେଶ। ଆଜ୍ଞା, ମୁଇଁ କେଭେ ନାଇଁ ଜାନି, ମୋର୍ ବୁଆ ଦିନେ ନାଇଁ ଜାନି, ମୋର୍ ମା ଦିନେ ନାଇଁ ଜାନି, ମୋର୍ ଆଇ ଦିନେ ବି ନାଇଁ ଜାନି ଯେ ଇଠାନେ ଏଡ଼େ ସୁନ୍ଦର ଯାତ୍ରା ହଉଛେ ବୋଲିକରି। ମୁଇଁ କେଡ଼େ ବଡ଼ ଭାଗ୍ୟବାନ, ଖାଲି ଝଙ୍କର୍ ଲାଗି ଆଜ୍ଞା। ମୋର୍ ପୁଅ ସୁଜିତ ଫିଲ୍ମ ସୁଟିଂ ଯେତେବେଲେ ଆମର ଚଲୁଥିଲା ଓଡ଼ିଆ ଫିଲ୍ମ ହରିଶଙ୍କରରେ, 100 ଥର ଫୋନ କରିଛେ। ଏ ବୁଆ, କେତେବେଲେ 16 ତାରିଖ ପହଞ୍ଚିବ କି ନାଇଁ, 16 ତାରିଖ ପହଞ୍ଚିବ କି ନାଇଁ, 16 ତାରିଖ ପହଞ୍ଚିବ କି ନାଇଁ? ମୁଇଁ କାଲଠାନୁ ଆସିକିରି ହେନ ଥିବି ଆଜ୍ଞା, ଆଜ୍ଞା, ଆଜ୍ଞା। ଅଧା ବାଟ ରହି ଯାଇଥିଲ, ମିତା ଲାଗୁଛେ ବିନ୍ଦୁ। ହଁ ମହାରାଜ, କାଲଠାନୁ କିଛି ନୁହେଁ ଖାଇବାର। ନୁହେଁ ଖାଅବି। ବୋଇଲେ ଆଜ୍ ପେଟ ପୁରା ନୁ ଖାଇବ ଆର୍ ଯିବ। ହଁ ମହାରାଜ, ଆପଣଙ୍କୁ ଭେଟିଲି ଯେତେ ପ୍ରଭୁ ଏଡ଼େ ବଡ଼ ରାଜା ଅଛନ୍, କଂସ ମହାରାଜ, ଆଉ ମୁଇଁ କେନ ଭୁକ ଭାତ। ହଁ, ନିଜେ ନିଜେ ଖାଇବ। ଆଜ୍ଞା, ମୋର୍ ସୁଜିତ ବାପା କାହିଁ ଗଲେ? ଏ ବି ତ ଗୁଟେ କଳାକାରଟେ ଆଏ। ଆପଣଙ୍କ ନାଁ? ରାମ। ରାମ ଭାଇ। ହେ ପ୍ରଭୁ, ପାଖର ନାଁ ରାମ ଦେଲ, ମୋର୍ ନାଁ ସୀତା ନାଇଁ ଦେଇଥିତ। ସୀତା ଦେଲେ ବି ଫେଲ୍ ହେବା। କିଛି କଥା ନାଇଁ, ମୋର୍ ପୁଅ ସୁଜିତ ବି ଡାକୁଛେ। ଆଏ, ତାଖର୍ ଲାଗି ବୋଲିକିରି ଆପଣଙ୍କର ଚରଣ ତଳେ ମୁଇଁ ଉପସ୍ଥିତ ହେଇଛେଁ। ଆର୍ ମୋର୍ ଗାଁ, ଯେନ୍ ଗାଁକେ ଆପଣ ଯେତେବେଲେ ଟିକ୍ ଟାକ୍ ଟିକେ ନାଇଁ କରବା, ଏଟା ଟିକ୍ ଟାକ୍ ନାଇଁ କର। ଆଜ୍ଞା, ଯେତେବେଲେ ଆପଣ ପୁରୀ ମାଟିକେ ପଲେଇ ଯିବେ, ଆପଣଙ୍କୁ ଜଣା ପଡସି ସେ ତୋର ମାଟିର ଶ୍ରଦ୍ଧାବାଳି। ଶ୍ରଦ୍ଧାବାଳି ଲାଗି, କାର୍ ଲାଗି ଶ୍ରଦ୍ଧାବାଳି ଆଜ୍ଞା? ଜଗନ୍ନାଥ ମହାପ୍ରଭୁ ଲାଗି। ପଲେଇ ଗଲେ କେନ୍ତା ଲାଗ୍ସି ମନଟା? କେନ୍ତା ଲାଗ୍ସି? ଶ୍ରଦ୍ଧା। କେନ୍ତା ଲାଗ୍ସି? ଇ ବୁଆ, କିଛି ନାଇଁ। କେଡ଼େ କେଡ଼େ ଶାନ୍ତି ଲାଗ୍ସି। କେନ୍ତା ଶାନ୍ତି ଲାଗ୍ସି? ମା ମାନେ ଜୋର ସେ ହୁଲୁହୁଲି ଟେ ମାର। ହୁଲୁହୁଲି। ଆଜ୍ଞା, ଆଜ୍ ମତେ ଠିକ୍ ହେନ୍ତା ଲାଗୁଛେ। ମୁଇଁ ଇ ଶ୍ରଦ୍ଧାବାଳିକେ ପଲେଇ ଆଇଛେ, କାଁ କରି କହୁନ୍ ତ ଶ୍ରଦ୍ଧାବାଳି ବୋଲି? ଗାଁର ନାଁ ବ୍ରାହ୍ମଣୀ ଆଜ୍ଞା। ଜୋର ସେ ତାଲି ମାର। ତାଳି ଦିଅ। ଆର୍ ଇ ମାଟିକେ ଆଇଛେ, ଯେନ୍ତା ଲାଗୁଛେ ମୁଇଁ ଶ୍ରଦ୍ଧାବାଳିରେ ଆସିକି ଠିଆ ହେଲି। ଆର୍ ମୋର୍ ଇ ଯାତ୍ରା କମିଟି ଯେତ୍କି ଅଛନ୍, ପ୍ରେସିଡେଣ୍ଟ, ସେକ୍ରେଟାରୀ, ସମସ୍ତଙ୍କୁ ମୋର୍ କୋଟି କୋଟି ପ୍ରଣାମ ଯେ ଏଡ଼େ ଶୁଦ୍ଧ ମାଟିରେ ଆପଣମାନେ ଏଡ଼େ ଶୁଦ୍ଧ ମାନେ ଯାତ୍ରାଟା କରୁଛନ୍। ମୁଇଁ ବହୁତ ଖୁସ୍ ହେଇଗଲି ଆଜ୍ଞା। ଯେନ୍ ମାଟିରେ ମୁଇଁ ବି ଅଛେ ବରଗଡ଼ରେ ଆଜ୍ଞା, ଏଇଟା ଧନୁଯାତ୍ରା ଆରମ୍ଭ ହେବା। ଆମେ ନିଜେ କରାସୁ ଧନୁଯାତ୍ରା। ଆଜ୍ ମତେ ଖୁସ୍ ଲାଗୁଛେ, ଇ ଧନୁଯାତ୍ରା ଏଇଟା ବରଗଡ଼େ ଆରୁ ବ୍ରାହ୍ମଣୀ, ଏଇଟା ଭାବୁନ୍ ଯେ ଆଜ୍ ଠାନୁ ସମାନ। ବିନ୍ଦୁ ଭାଇ। ହମାରା। ବ୍ରାହ୍ମଣ, ବ୍ରାହ୍ମଣୀ। 36 କୋଟି ଜାତି ଉପରେ ବ୍ରାହ୍ମଣ ସମାଜ ନମସ୍ୟ। ସେଇଥିପାଇଁ ଏଇ ବ୍ରାହ୍ମଣୀ ଗାଁ ବି ଆମର ନମସ୍ୟ। ହଁ ମହାରାଜ, ଏଇଟା ସତ୍ କଥା। ଯେ ଗୁଟେ ଆଜ୍ଞା, ଗୁଟେ କଥା କହେମି, ଗୁଟେ ଗଛର ଯୁଡ଼େ ଫୁଲ୍, ଗୁଟେ ଫୁଲ୍ ଝଡ଼ିକିରି ପଡ଼ିଗଲା ଆଜ୍ଞା, ଆର୍ ଗୁଟେ ଫୁଲ୍ ଝଡ଼ବାର୍ କେ ଯାଉଛେ, ଆର୍ ଯେନ୍ ଫୁଲ୍ ଝଡ଼ିଗଲା ସେଟା ବୈରାଗୀ, ଆର୍ ଯେନ୍ଟା ଝଡ଼ବାର୍ କେ ଯାଉଛେ ଏଟା ବିନ୍ଦୁ। ମୁଇଁ ବି କେତେବେଲେ ଝଡ଼ି, ସେଥିର୍ ଆଗରୁ ମୁଇଁ ପ୍ରେମାକେ ଡାକଲି, ତୁଇ ତାକେ ମୁଇଁ ଆଶୀର୍ବାଦ ଦେଇଛେ, ବୈରାଗୀର ଆତ୍ମା ତୋରଟା ଢୁକି ଯାଉ ବୋଲି। ମୁଇଁ ସେଥିର୍ଲାଗି ପ୍ରେମାକେ ଡାକୁଛେ, ମୋର୍ ଆତ୍ମା ବୈରାଗୀ ପ୍ରେମା। ଗଛେ ହଁ। ଆଜ୍ଞା, ଏଇଟା ସେ ବୈରାଗୀ, ସେକେଣ୍ଡ ବୈରାଗୀ, ଜୋର ସେ ମା ହୁଳୁହୁଳି ତାଲିଟା ମାରୁନ୍। ହୁଳୁହୁଳି ଓ କରତାଳି ଦିଅ। ହ୍ୟାଲୋ। ପାଖକେ ଦିଅ। ହ୍ୟାଲୋ, ସାଉଣ୍ଡ ଟିକେ ବଢ଼େଇ ଦିଅ। ଶୁଭୁଛେ ମା ଭଲ୍ କରି? ଏ ମା ମାନେ, ଶୁଭୁଛେ କି ନାଇଁ? ଇ ଥଣ୍ଡା ଦି କେନ୍ତା ପିଟବାର କାଣା ହେଲା? ରାମ ବାବୁ। Hello, hello. ବୋଲେ, ବୈରାଗୀ ତ ନାଇଁ ନ, ପ୍ରେମାକେ ଡାକିଛେ। ଆର୍ ମତେ ଯେନ୍ ଟାଇପରେ ଆମର ସୁଜିତ, ଯେନ୍ ଟାଇପରେ ଆମର ଗାଁ ଲୋକ, ଯେନ୍ ଟାଇପରେ ଆମର କମିଟି ମତେ ସମ୍ମାନିତ ଦେଇଛନ୍, ମୋର୍ ଜୀବନ ଦି କେବେ ଭୁଲି ନାଇଁ ପାରେ ଆଜ୍ଞା, କେବେ ଭୁଲି ନାଇଁ ପାରେ। ଆଜି ଶ୍ରଦ୍ଧା ମାଟିକେ ଆସିଛେ ପହେଲା ପହେଲା। ଆର୍ ଯେତେବେଲେ ବି ସୁଜିତ ଡାକବେ ମତେ, ମୋର୍ ପୁଅ ସୁଜିତ, ମୁଇଁ ନିଶ୍ଚୟ ସାଙ୍ଗେ ପହଞ୍ଚିମି। ଆରମ୍ଭ କରୁଛୁ। କାଣା ଆରମ୍ଭ କରମୁ? ହସାବା ଲାଗି ତ? ହସାବାର ରାମାୟଣ ଟିକେ ଆରମ୍ଭ କର। ବୋଲେ ଠିକ ଅଛେ ଆଜ୍ଞା। ଇନ ରାମ ମହାପୁରୁ ଅଛ। ହେ ପ୍ରଭୁ। ଇଟା ବ୍ରାହ୍ମଣୀ ଗାଁ ହେ। ବ୍ରାହ୍ମଣୀ ସର୍ବାଗ୍ରେ ପୂଜ୍ୟ। ବୋଲେ ଆରମ୍ଭ କରୁଛୁ ଆଜ୍ଞା। ଆମର କଂସ ମହାରାଜଙ୍କର ଆଦେଶରୁ ଆମେ ଗୁଟେ ଗୀତ ଗାଇବାର ଲାଗି ଯାଉଛୁ। ଆମର କଣ୍ଠଦାନ ଦେମୁ, ଲେକିନ ଇ ଥଣ୍ଡା ଦିନ କଣ୍ଠ ଦେଇ ନାଇଁ ପାରେ, ଇ ପୁଅ ଇ କଣ୍ଠ ଦେବା, ମୋର କାଁ କହୁଛେ, ଆମେ କଣ୍ଠଦାନ ଦଉ, ମରୁ ବି ହଜୁର ଆମର କାଁ। ମୋର କଣ୍ଠ ମନ ଥାଉ। ତମେ ଦକ୍ଷିଣା ଦେବ। ଆଚ୍ଛା, ଆଚ୍ଛା, ହଉ। ବୋଲେ, ତବଲା ବାଲା ରେଡି? କୁକୁର କ୍ଲାସିକାଲ, ଆମେ କୁକୁର ଥି ଗାମୁ। କାଁ କରି ମୁନୁଷ ମାନେ ଗାଇବାରଟା ଶୁଣୁଛନ୍, କେଡ଼େ ସୁନ୍ଦର କିବୋର୍ଡ ବଜେଇଛନ୍ ମୋର୍ ଭାଇ, ଆର୍ କେଡ଼େ ସୁନ୍ଦର କଣ୍ଠଟା ଶୁଣୁଛନ୍। ଧନ୍ୟବାଦ ଦେମି ତାଙ୍କୁ, ବହୁତ ସୁନ୍ଦର ମାନେ ଆବାଜ ଦେଇକି ଗୀତ ଗାଉଛନ୍। ତାଙ୍କର ମା ବାପାଙ୍କୁ ମୋର କୋଟି କୋଟି ପ୍ରଣାମ। ତବଲା ବାଲା ବି ବହୁତ ସୁନ୍ଦର, ଆମର ପେଟ୍ ବାଲା ବି ବହୁତ ବଢ଼ିଆ। ଆଉ ସାଉଣ୍ଡ କେନ୍ତା ଅଛେ ତ ମୁଇଁ କୁକୁର ମିତାର ଲଢ଼ଲେ ମୁନୁଷ ମିତାର ଶୁଣୁଛନ୍। ନାଇଁ, ବୋଲେ ହେଇ ସବୁ ଆରମ୍ଭ। ଇଏ ହଉଛେ ଆଜ୍ଞା ଦେଶୀ କୁକୁର। କାଁ କୁକୁର? ଦେଶୀ କୁକୁର। ଆମେ ଦେଶୀ କୁକୁର। ଆର୍ ମୁଇଁ ହଉଛେ ଏକ୍ସିଡେଣ୍ଟ କୁକୁର। ଶୁନ୍ ତ। ହଁ? ମୁଇଁ ଦେଶୀ କୁକୁର, ତଡ଼ା ତଡ଼ା ସୁଖଡ଼ିକୁ ଖାସି, ତୁଇ କାଣା ଖାସୁ କହ ତ? ମୁଇଁ ପରେ ଏକ୍ସିଡେଣ୍ଟ କୁକୁର ରେ, ମୋର ମାଲିକ ଯେନ୍ ତୁସର ପଲଙ୍କ ଥି ବସିକିରି ଗୁରସ୍ ଆରୁ ବିସ୍କୁଟ ଖାଏସି। ତୋର ଭାଗ୍ୟ ହେବ, ମୋର ଭାବ ଖରାପ, କାଁ କରମି କହ, ହେଥିର୍ ଲାଗି ସୁଖଡ଼ିକୁ ଖାଉଛେ। ଭାବ ଖରାପ ନା ବେ, ଭାଗ୍ୟ ଖରାପ। ବୋଲେ ଆରମ୍ଭ ହେଇଯାଉ। ହଉ। ତାଳି, ତାଳି, ତାଳି। ହେ ଭଗବାନ, ଇ ଜନ୍ମେ ନା ହେଲା ତ ନା ହେଲା, ଆର ଜନ୍ମେ ହେଲେ କୁକୁର ଜନମ ଦବୁ ପ୍ରଭୁ। ଆଜ୍ଞା, ଆପଣମାନେ କେତେ ପାଠ ପଢିଛନ୍? ସତ୍ କହ, କେତେ ପାଠ ପଢିଛନ୍? ଆଜିକାଲି ସଂସାରେ, ଶୁଣୁନ୍ ଆଜ୍ଞା, ଆଜିକାଲି ସଂସାରେ ଯିଏ ପାଠ ନା ପଢିଥିବା ସେ କିଛି ନୁହେଁ, ମନୁଷ୍ୟ ଜନ୍ମଟା ବୃଥା। ସେଥିଲାଗି ମୁଇଁ ଯେତ୍କି ପଢିଛେଁ ନାଇଁ, ମୋର୍ ମା ବାପା ଯେତ୍କି ପଢେଇଛନ୍, ଆପଣ କିହେ ନାଇଁ ପଢି, କିଏ ନାଇଁ। ନାଇଁ, କୁକୁର ଜନ୍ମ ନୁହେଁ ହୋ, ଆର ଜନ୍ମ ପରେ କହିବି, ରାଡ଼ସୁଆ। ଆର ଜନ୍ମ ବୋଲଛେ, ଇ ଜନ୍ମ ତ ମନୁଷ୍ୟ ହିଁ କହୁଛେ। ଆଜ୍ଞା ମାନେ, ମୁଇଁ କେତେ ପାଠ ପଢିଛେ କହି ନଉଛେ। ଆର୍ ମୁଇଁ ସେ ଲୋକ, ଯେତେବେଲେ ମୋର୍ ବାପା ସ୍କୁଲରେ ନାଁ ଲେଖାଲା, ସେତେବେଲେ ମୁଇଁ ମାର୍ ଖାଇଛେ ମାଷ୍ଟର। ନାଁ ଲେଖାଲେ କି ମାର୍ ଖାଇ। ବୋଲେ କେନ୍ତା ପାଠ ପଢିଥିମି ଆପଣ ଜାଣିଛନ୍। ହଉ, ଏକ କ୍ଲାସେ ବର୍ଷେ ପାସ୍, ଫେଲ, ଆର ବର୍ଷେ ପାସ୍। କେତେ ବରଷ ହେଲା? କେତେ ବରଷ? ଦୁଇ କ୍ଲାସେ ଦୁଇ ଥର ଫେଲ, ତିନ୍ ନମ୍ବର ବର୍ଷେ ପାସ୍। କେତେ ବରଷ ହେଲା? 5। ତିନ୍ କ୍ଲାସେ ତିନ୍ ଥର ଫେଲ, ତାର ଆର ବର୍ଷେ ପାସ୍। କେତେ? 9 ବରଷ। ହବ, ଏଇ ଫେଲ ହେବାଟା ତୁଇ କିରିୟା ଖାଇଥିଲୁ କାଁ ବୋ? ରହ ତ ବୋ ପୁଅ। ମାନେ କେନ୍ତା ପାଠ ପଢେମି ବୋ। ସବୁବେଲେ ଖାଲି ଫେଲ ହେବୁ ତୁଇ। ଆରେ ଶୁଣ ତ, ପାସ୍ ହଉଛେ ନା? ଆଚ୍ଛା, କହ। ଚାର୍ କ୍ଲାସେ ଚାର୍ ଥର ଫେଲ, ଆର ବର୍ଷ ପାସ୍, ଟୋଟାଲ 14 ବରଷ ହେଲା। ଯେତେବେଲେ ରାମ, ଲକ୍ଷ୍ମଣ, ଶତ୍ରୁଘ୍ନ, ରାମ, ଲକ୍ଷ୍ମଣ, ସୀତା ଯେତେବେଲେ ବନବାସ ଗଲେ ଆର୍ 14 ବରଷ, ମାନେ ଘୁଚି ଆସୁଥିଲେ ଅଯୋଧ୍ୟାକେ, ସେ ଟାଇମରେ ମୋର୍ ପୁରା 14 ବରଷ ଚାର୍ କ୍ଲାସ। କେନ୍ତା ପାଠ ପଢିଛେ, ଜୋର ସେ ତାଲି ମାରୁ। ଆପଣ ମୋର୍ ବି ତାଲି ମାରୁ। ହେଇଯାଉ, ହେଇଯାଉ ତାଳି। ଆଜ୍ଞା, ମୁଇଁ କେତେ ଷ୍ଟ୍ରଗଲ କରିଛେ। ଗୁଟେ ବର୍ଷ, ଗୁଟେ କ୍ଲାସରେ 2 ବରଷ, ଦୁଇ କ୍ଲାସରେ 2-3 ବରଷ। ଭାବ, ମୋର୍ ଭିତରେ ଏତ୍କି କଷ୍ଟ କରିଛନ୍ ଆପଣ। ଆପଣ ଧରେ ଏକ କ୍ଲାସରେ, ଦୁଇ କ୍ଲାସରେ ଡେଗି ଡେଗି ପଲଉଥିଲେ। ମୁଇଁ ସେ ଲୋକ୍ କେତେ ଷ୍ଟ୍ରଗଲ କରିକିରି ଚାର୍ କ୍ଲାସ ତକ୍ 14 ବରଷ। ଯେ ର ତ, ଚାର୍ ପଢଲୁ, ପାଞ୍ଚ, ଛଅ, ସାତ ଇଟା କେନ୍ତା ନା ପଢି ପାରଲୁ? କାଁ କରି ପଢିଥିବ? ହବ, ହଲଧର ନାଗ କେତେ ପଢିଛ? ହଲଧର ନାଗ ତିନ୍ କ୍ଲାସ ପଢିଛ। ଆର୍ ଗଙ୍ଗାଧର ମେହେର କେତେ ପଢିଛ? ପାଞ୍ଚ କ୍ଲାସ ପଢିଛ। ପାଞ୍ଚ କ୍ଲାସ। ହଲଧର ନାଗ ତିନ୍ କ୍ଲାସ, ଆରୁ ଗଙ୍ଗାଧର ମେହେର କେତେ କ୍ଲାସ? ପାଞ୍ଚ କ୍ଲାସ। ଗ୍ୟାପ ରହେଲା ଚାର୍ କ୍ଲାସ। ସେଥିଲାଗି ମୁଁ ଚାର୍ରେ ବସିଗଲି ବୋଲି ଆପଣମାନେ ମତେ ଚିହ୍ନି ପାରିଲେ, ନତ ନାଇଁ ଚିହ୍ନି ପାରିବେ। ଭଲ୍ କହିଲି କି ନାଇଁ? ମୋର୍ ବି ତାହେଲେ ଆଜ୍ଞା ନାଇଁ ପଢ, ମୁଇଁ ଭୁଲ କହିଛେ। ପାଠ ପଢା ଯେ ଭଲ୍ ପାଠ ପଢସି ଆଜ୍ଞା, ପ୍ରକୃତରେ ସେ ମନୁଷ୍ୟ ନାଇଁ ହେବାଟା ସ୍ୱାର୍ଥ। ନିଜ ଛୁଆମାନକୁ ପାଠ ପଢାବେ, ଜ୍ଞାନ ଦେବେ, ଯାବତ ଲୋକର ସାଙ୍ଗେ ସାଙ୍ଗ ନାଇଁ କରବେ। ମା ମାନେ ଛୁଆମାନକୁ ନିଜେ ପଢ, ଆରୁ ଛୁଆମାନକୁ ବି ପଢ। ଜୋର ସେ ହୁଲୁହୁଲି ମାର ଯେ ଆମର ଛୁଆ। ଦିଅ ହୁଳହୁଳି, କରତାଳି ଦିଅ। ଜୀବନ ଯୌବନ। ଆଜ୍ଞା, ସୁଟିଂ କରି କରି ପୁରା ମୋର ବୁଲେଇ ପାଇ ହେଇଯାଇଛେ, ବହୁତ ଖରାପ। ଏ ଜୀବନ ଯୌବନ ସବୁ ପରକୁ ମଦନ, କିଛି ଦେଇ ନ ବଳି କରିବି କି ଅଭିମାନ, କିଛି ଦେଇ ନ ବଳି କରିବି। ହେଲା ଆଜ୍ଞା, ମୁଇଁ ପୁରା ଫିଲ୍ମ ସୁଟିଂ ଲାଗି ଲାଗି 1.5 ମାସ ହେଇଗଲା। ଫିଲ୍ମ ସୁଟିଂ ହେଲା ବେଲେ ସେ ଆମର ହିରୋ ସବ୍ୟସାଚୀ ମିଶ୍ର ଠିଆ ହେଇଛନ୍, ସୁଟିଂ ଆରମ୍ଭ, ଫଟକିଲା ଫୋନ ପଲେଇ ଆସୁଛେ। ମୋର୍ ପୁତୁରା, ସୁଜିତର। କାର ଫୋନ ଆସିଲା? ଏ, ଆମର ବ୍ରାହ୍ମଣୀ ଗାଁ, ଆମର ବାବୁ ତେ ଫୋନ କରୁଛେ। ଆରେ, ସୁଟିଂ ହେଲା ବେଳକୁ ଫୋନଟା ଅଫ୍ କରିଦଉଥାନ୍ତି, ବୁଝି ଏଇଟା କିଏ? ସବ୍ୟସାଚୀ ମିଶ୍ର, ହିରୋ। ତ ଆଜ୍ ମାସେ ହେଇଗଲା ଖାଲି ଫୋନ କରି କରି ମୋର ଫୋନ ବର୍ବାଦ ହେଇଗଲା। ଫେର୍ ଇଠାନୁ ଗଲେ ଫେର୍ ଫୋନଟେ ଘିନମି। ଆଉ ଧନ୍ୟବାଦ ଦେମି ସୁଜିତ ବାପାକେ ଯେ ମତେ ନୂଆ ଫୋନଟେ ଘିନିକି ଦେବେ। ଜୋର ସେ ତାଲି ମାରୁ। ଫେର୍ ଇହାଦେ ମୁଇଁ ପହଞ୍ଚିମି, ବିନକାକେ ପହଞ୍ଚିମି, ବିନକାରେ ବି ଟାକିଛନ୍। ଏନ୍ତା କରିକିରି ଆପଣ ଚରଣ ତଲେ ଏନ୍ତା ହସେଇକିରି ଜିଥିବା ଏନ୍ତା ହସଉଥିମି। ମରିଗଲେ କିଏ ପଚରେ? ଆଇଲା ଗଲା ବାଇଗଣ ପଲା, ଛେଲ୍ ଖାଇଦେଲେ ଗଲା। ଆମ୍ ଗଛକେ ଚଢ଼ଲା ମୂଷା, ଫଲ୍ ଥିଲେ ସିନା ଖା, ତାର ଅଧା ଦୂର ମୁର୍କି ହସା, ଡାକ ଦେଲେ ସିନା। ଧନ୍ୟ। मांगी थी दुआ आशियाने की, चल पड़ी आंधी जमाने की, मेरा गम कोई ना समझ सका, क्योंकि मेरा आदत थी लोगों को हंसाने की। ଧନ୍ୟ, ଧନ୍ୟ ହେଲା ତମ ହାସ୍ୟ ଅଭିନୟ ଦେଖି ରାଜା କଂସାସୁର। ରାମକୁମାର ବାବୁ, ଅତିଥି ଅଭ୍ୟର୍ଥନା ରଖି ସୁଦୂର ବରଗଡ଼ରୁ ବିନ୍ଦୁ ବାବୁ ଆସିଛନ୍ତି ଆମର ଏଇ ବ୍ରାହ୍ମଣୀ ଗାଁ ରଙ୍ଗମଞ୍ଚ ଉପରେ। ସେମାନଙ୍କୁ ମହାରାଜ, ବିନ୍ଦୁ ଆଜି ଆସିକରି ଆପଣଙ୍କର ଦରବାରରେ ଯେନ୍ ଆପଣଙ୍କର ପ୍ରଜାମଣ୍ଡଳୀକୁ ହସେଇଛନ୍, ସେଥିର୍ଲାଗି ଆମର ବ୍ରାହ୍ମଣୀ ଗାଁ ବିନ୍ଦୁ ଭାଇ ପାଖେ ଚିରକୃତଜ୍ଞ। ସମ୍ମାନିତ କରି ତେଣୁ ରାଜ ଅତିଥିଙ୍କୁ ନେଇଯାଅ ରାଜଶାଳା ଗୃହେ। ମହାରାଜ। ମୁଁ ନିଜ ହସ୍ତରେ ବିନ୍ଦୁ ବାବୁଙ୍କୁ ସମ୍ମାନିତ କରିବାକୁ ଚାହେଁ। ମହାରାଜ, ବିନ୍ଦୁଙ୍କୁ ସମ୍ମାନିତ କରିବା ପାଇଁ ଆମ କମିଟିର ସେକ୍ରେଟାରୀ ଅନନ୍ତ ସାହୁ ଏବଂ ମେମ୍ବର ଲିଙ୍ଗରାଜ ବାଘକୁ ମୁଁ ଅନୁରୋଧ କରିବି, ସେମାନେ ମଞ୍ଚକୁ ଆସିବେ ଏବଂ ବିନ୍ଦୁ ଏବଂ ତାଙ୍କ ସାଥୀ କଳାକାରଙ୍କୁ ସମ୍ମାନିତ କରିବେ। ଉପଢୌକନ ମାନପତ୍ର ଦେଇ ବିନ୍ଦୁ ବାବୁଙ୍କୁ ଚିରକୃତଜ୍ଞ ଅର୍ପଣ କରନ୍ତୁ। ଧନ୍ୟବାଦ ବିନ୍ଦୁ ଭାଇ, ତମର ସହଯୋଗ ଏଇ ବ୍ରାହ୍ମଣୀ ମା ବୁଢ଼ାପାଟ ଲୋକ ମହୋତ୍ସବରେ ସବୁଦିନ ରହୁ। ଆର ତମର ସହଯୋଗ, ତମର ଆଶୀର୍ବାଦ, ଇ ଆମର ମଞ୍ଚ କେନ୍ତା କରି ଆଗକେ ଆଗକେ ବଢ଼ବା। ଆମେ ଯେତେବେଲେ ବି ଆପଣଙ୍କୁ ନିମନ୍ତ୍ରଣ କରମୁ, ଆମର ନିମନ୍ତ୍ରଣ ରଖିକରି ପ୍ରତ୍ୟେକ ବର୍ଷ ଏଇ ଦରବାରକେ ଆଇବେ ବୋଲି ଆମେ ଆଶା ରଖିଛୁ। ଭାଇମାନେ, ଗୋଟେ ତାଲି। ବ୍ରାହ୍ମଣୀ ଗୋଟେ ଛୋଟ ଗାଁ, ଇ ଅଞ୍ଚଳର ସହଯୋଗ, ସମସ୍ତଙ୍କର ସହଯୋଗ, ସବୁ କଳାକାରଙ୍କର ସହଯୋଗକେ ନେଇକରି ଆମେ ଇ ମଞ୍ଚ ଆରମ୍ଭ କରିଛୁ। ଆଜ୍ଞା, ମୁଇଁ ଶପଥ କରୁଛେଁ, ଶପଥ କରୁଛେଁ, ଇ ଗାଁରେ ଯେନ୍ ଯାତ୍ରା ହଉଛେ, ମୁଇଁ ଆସଲି ବୋଲେ ଜାନିଥ, ଇ ଗାଁରେ ଏଡ଼େ ବଡ଼ ଯାତ୍ରା ହେବା, ଯେନ୍ତା ଆମର ପଶ୍ଚିମ ଓଡ଼ିଶାରେ ଏନ୍ତା ନା ରହି, ଓଡ଼ିଶାରେ ନା ରହବା, ମୁଇଁ ନିଶ୍ଚୟ। କରତାଳି ଦେଇ ଆନନ୍ଦିତ କର ବିଷ୍ଣୁ ବାବୁଙ୍କୁ।